Hello guys, welcome to my YouTube channel. ଜୟ ମା ସମଲେଇ, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ହିଁ ଥିବେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଫେର୍ ଗୁଟେ ନୂଆ ବ୍ଲଗ ନେଇକରି ଆସିଯାଇଛେଁ। ଆଉ ସ୍ପେସିଆଲି ଯେନ୍ ମାନେ ପାଟ ଲଭର ଅଛନ୍, ସମ୍ବଲପୁରୀ ପାଟର ଲଭର, ତାଙ୍କର୍ ଲାଗି ଏଇ ବ୍ଲଗଟା ଏ। ତାର୍ ରିଜନ ହେଲା ମୋର୍ ବଡ଼ ଭଞ୍ଜାର ବ୍ରତ ଅଛେ ଆର ମାସ ଏପ୍ରିଲରେ। ତ ଆମେ ଏବେ ବାହାରି ଗଲୁନ ଘରୁ, ଆମେ ଯାଉଛୁଁ ବିଏମପୁର, ତାର୍ ସାଙ୍ଗେ ଯିମୁ ସୋନପୁର। ଆଉ ଆପଣମାନେ ଯେନ୍ ମାନେ ଜାନିଥିବେ, ଯେନ୍ ମାନେ ନାଇଁ ଜାନି ବି ଜାନିଥାଉନ୍, ଆକ୍ଚୁଆଲ ସମ୍ବଲପୁରୀ ପାଟର ଓରିଜିନଟା ବିଏମପୁର। ବିଏମପୁର ଆଉ ସୋନପୁର ବି ଏ। ତ ସେନ ହିଁ ସବୁ ବନାବୁନି ହେସି। ତ ମୋର୍ ଯେ ପ୍ରିଭିୟସ ଭିଡିଓ ନା ଦେଖି ଆପଣମାନେ ଯାଇକରି ଦେଖବେ, ମୁଇଁ ଇନ ଲିଙ୍କ ଦେଇଦେମି। ଯେନ ବେଲଜୁରୀ ବଜାରରେ ଯାହା ବେପାରୀ ବୁଣାକାର ମାନେ ଯେନ୍ ଯେନ୍ଟା ବି ଆସିକରି ଶାଢ଼ୀ ମାନେ ବିକସନ୍, ଆମେ ସେମାନଙ୍କର ଘର୍ ମାନକୁ ଯିମୁ ଆଜି। ତ ଯେନ ଶାଢ଼ୀ ବନା ହେସି, ଯେନ ବୁନା ହେସି, ସେମାନଙ୍କର ନ ଯାଇକରି ଆମେ ଶାଢ଼ୀ ଆନବାର ଅଛେ। ଆଉ ଏବେ ଆମେ ଯାଉଛୁଁ, ଏବେ ଅଛୁଁ ଆମେ ବିନକାରେ, ଯେନ୍ତା ଦେଖି ପାରୁଥିବେ, ଆମେ ବ୍ରିଜରେ ହିଁ ଅଛୁଁ, ବିନକା ବ୍ରିଜରେ। ଆଉ ଏବେ ଆମେ ଫାର୍ଷ୍ଟ ଯିମା ବିଏମପୁର, ବିଏମପୁର ନ ହେଇକରି ଫେର୍ ସୋନପୁର ଯିମା। ତ ଯାଉଁ ଦେଖମା କେନ୍ତା କାଣା ହେବା। ଆମେ କଥା ବି ଲାଗି ଦେଇଛୁଁ, ଆମର୍ ଭାଇମାନେ ଅଛନ୍, ଯେନ୍ ମାନେ ଆଏସନ୍ ଆମର୍ ବେଲଜୁରୀ ବଜାରକେ, ତ ସେମାନଙ୍କର ସାଙ୍ଗେ ମୁଇଁ କଥା ଲାଗି ଦେଇଛେଁ। ତ ଏବେ ଖାଉଛେ ସୁମି ମୁଢ଼ି, ଆଉ ବିନକାର ସବକୁରନ୍ ଫେମସ ହଉଛେ ମୁଢ଼ି। ତ ଆପଣମାନେ ଭିଡିଓରେ ବନେଇ ରହିଥାଉନ୍। ଚାଲୁନ୍, ଏ ବ୍ଲଗଟା ଫେର୍ ଷ୍ଟାର୍ଟ କର୍ମା। ତ ଆମେ ତ ବାହାରିଛୁ ବରପାଲିରୁ, ଆମର ଘରୁ। ଆଉ ମୋର୍ ନାନୀ ଘରେ ଆଉଛନ୍ ସମ୍ବଲପୁରରୁ, ଆପଣମାନେ ଯେନ୍ତା ଜାନିଥିବେ, ମୋର୍ ନାନୀ ଘରେ ତ ରହେସନ୍ ସମ୍ବଲପୁରେ। ତ ସେମାନେ ବାହାରିଛନ୍ ସମ୍ବଲପୁର ନ। ଆଉ ଆମେ ଭେଟ୍ ପଡ଼ିକରି ଯିମୁ ଏବେ ବିଏମପୁର। ବିଏମପୁରରେ ଦେଖୁ କାଣା କାଣା ମିଲୁଛେ, ନାହେଲେ ଫେର୍ ଯିମା ଆମେ ସୋନପୁର। ତ ଯାଉଁ ଯିମା, ଫେର୍ ଦେଖମା। 1 hour later. ତ ଆମେ ଏଟା ଯେନ୍ତା ଦେଖି ପାରୁଥିବେ ପହଞ୍ଚି ଗଲୁନ। ଆଉ ଏଟା ଯେନ୍ ଯାଉଛନ୍ ଭାଇ, ସେ ଆମକୁ ନେଇ ଯାଇଥିଲେ ତାକର ଗାଁର ଛକ୍ ଯାକ। ଆଉ ଏବେ ଆମେ ଯାଉଛୁ ତାକର ଘରକେ ଯିମୁ, ଘରେ ଦେଖମୁ ଆମେ। ଆମେ ଅଛୁ ଏଟା ଆମର ସେ ଭାଇର ଘରେ। ତ ଏଟା ଶାଢ଼ୀ ସୁଢ଼ା ସବୁ ଆନୁଛନ୍। ଆଉ ମୋର୍ ନାନୀ ଘରେ ବି ଏଟା ପହଞ୍ଚି ଗଲେନ, ଆପଣମାନେ ଯେନ୍ତା ଦେଖି ପାରୁଥିବେ। ତ ଦେଖମା କେନ୍ତା କେନ୍ତା ଆମକୁ ଶାଢ଼ୀ ମାନେ ଦେଖଉଛନ୍ କାଣା ଇଏ। ଚାଲୁନ୍ ଫେର୍। ମାନେ ଯେନ୍ତା ଦେଖି ପାରୁଥିବେ ସବୁ ପାଟ ବାହାର କଲେନ ଭାଇ ଦେଖୁନ୍। ଆଉ ଆମେ ଆଜି ସବୁ ପାଟର ଏକ୍ସପ୍ଲୋର କର୍ମା। ଆଉ ଇନ ସମ୍ବଲପୁରୀ ପାଟ, ଟିସୁ ପାଟ, ସବୁ ପ୍ରକାରର ପାଟ ଇନ ମିଲବା। ଆପଣମାନେ ତ ଭାଇକେ ଜାନିଥିବେ, ଜୟଦେବ ମେହେର, ଯେନ୍ଟା କି ନମ୍ବର ମୁଇଁ ଦେଇଥିଲି ପ୍ରିଭିୟସ୍ ଭିଡିଓରେ। ଆଉ ତାକର୍ ଘରକେ ଏଇଟା ମୁଇଁ ଆସିଛେଁ। ଇନ ଆପଣମାନେ ଯେନ୍ତା ଦେଖିପାରୁଥିବେ, ତାକର୍ ସବୁ ସୂତା ମାନେ ଅଛେ, ଇନ ସବୁ ଦେଖୁଛନ୍ ବାନ୍ଧ କପଡ଼ା ମାନେ, ଶାଢ଼ୀ ମାନେ। ଆଉ ଏଇଟା ମୋର୍ ଗଇଁ ନାନୀ ଘରେ ଆମେ ସବୁ ଏନ୍ତା ଆମର୍ କାର୍‌ରେ ଆଇଥିଲୁ, ଆମେ ନେଇ ସାରଲୁନ ଆମର୍ ଲାଗି। ଆଉ ମୁଇଁ ଯେନ୍ଟା ଶାଢ଼ୀ ମାନେ ଦେଖେଇଛେଁ ଭିଡିଓରେ, ଆପଣମାନେ ରେଟ୍ ଭାଇକେ ଫୋନ୍ କରିକରି ପଚରାବେ, ମୁଇଁ ନମ୍ବର ଦେଇଦେମି। ଆଉ ତାର୍ ବାହାରେ ବି ଯେନ୍ଟା ଆପଣମାନଙ୍କୁ ଶାଢ଼ୀ ଭଲ୍ ଲାଗ୍ବା, ଭାଇର୍ ସାଙ୍ଗେ କଣ୍ଟାକ୍ଟ କରିକରି ଆପଣମାନେ ବନେଇକରି ନେଇପାରବେ। ଭାଇ ଅନଲାଇନ୍ ବି ଆଭେଲେବଲ୍ କରେଇ ଦେଇପାରବେ। ଆଉ ଭାଇ ବାଲିଜୁରୀ ବଜାର ବି ଯାଏସନ୍ ସବୁ ବୁଧବାର, ଆପଣମାନେ ଆସିକରି ତାକର୍ନ ଘିନାଘୁନି କରୁନ୍। ତ ଏବେ ଆମେ ଯାଉଛୁଁ ସୋନପୁର, ଫେର୍ ଚାଲୁନ୍ ଯିମା ଦେଖମା। ଆପଣମାନେ ଯେନ୍ତା ଦେଖିପାରୁଥିବେ, ଆମେ ପହଞ୍ଚି ଗଲାନ ରାଜେଶ ମେହେର ସମ୍ବଲପୁରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ହଉଛେ ସୋନପୁରରେ। ଆପଣମାନଙ୍କୁ ଇନ ସମ୍ବଲପୁରୀର ସବୁ ଶାଢ଼ୀ ନ ଧରିକରି ସବୁ ଭେରାଇଟି ମିଳିଯିବା। ତ ଚାଲୁନ୍ ଯିମା ଦେଖମା ଫେର୍। ତ ମୋର୍ ନାନୀ ବାଛିଛେ ଶାଢ଼ୀ ମାନେ, କେନ୍ତା ଦିଶୁଛେ ମୋର୍ ନାନୀ କେ ଆପଣ ମାନେ କହେବେ। ଆଉ ମତେ ତ ବହୁତ ସୁନ୍ଦର ଲାଗୁଛେ। ତ ଏ ବ୍ଲଗରେ ଆପଣ ମାନେ ଦେଖିଲେ କେତେ ପ୍ରକାରର ସମ୍ବଲପୁରୀ ପାଟ, ଟିସୁ ପାଟ ମିଲୁଛେ। ତ ଆପଣମାନେ ବି ବିଏମପୁର, ସୋନପୁରରୁ ଏ ପାଟ ମାନେ ମଗେଇ ପାରବେ ଅନଲାଇନ। ସେ ସବୁଥିର୍ ଲାଗି ମୁଇଁ ଆପଣମାନଙ୍କୁ ଡେସ୍କ୍ରିପସନରେ ଭାଇମାନଙ୍କର ନମ୍ବର ଦେଇଦେମି, ଆପଣମାନେ କଣ୍ଟାକ୍ଟ କରୁନ୍ ଆଉ ମଗଉନ୍। ଆଉ ଏ ଭିଡିଓରେ ମୁଇଁ ରେଟ୍ ନା ବତେଇ, ଆପଣମାନେ ସ୍କ୍ରିନଶଟ ନେଇକରି ଭାଇମାନଙ୍କୁ ପଠେଇଦେଲେ ସେମାନେ ରେଟ୍ ବତେଇ ଦେବେ, ଆଉ ଆପଣମାନେ ଅର୍ଡର କରି ପାରବେ। ତ ଆମେ ତ ଘିନା ବିକା ସଲାନ ଆମର, ଆମେ ବାହାରି ଯିମୁ ଏବେ ଘରକେ। ତ ଏ ବ୍ଲଗଟା ଆଜି ଆମେ ଇନ ଏଣ୍ଡ କର୍ମା। ଆପଣମାନଙ୍କୁ ଯଦି ଆମର ଏ ବ୍ଲଗଟା ଭଲ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାଟା ନା ଭୁଲବେ। ଆଉ ଏନ୍ତା ବଢ଼ିଆ ବଢ଼ିଆ ବ୍ଲଗ ମାନେ ମୁଇଁ ଆପଣମାନଙ୍କର ଲାଗି ନେଇକରି ଆସୁଥିମି। ଆପଣମାନେ ଏନ୍ତା ବଢ଼ିଆ ବଢ଼ିଆ ଭିଡିଓ ମାନେ ଦେଖୁଥିବେ। ତ ଆପଣମାନେ ଭଲସେ ଥିବେ, ଫିର ଭେଟମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।